ନୂଆ ବଛର ଆଏବାର୍ ଖୁସିନେ ବଡ଼ମାନକେ ମୋର୍ ଜୁହାର୍, ଆର୍ ନୂଆ ବର୍ଷର୍ ଆଏବାର୍ ଖୁସିନେ ଛୁଆମାନକୁ ମୋର୍ ଗେଲ୍ ଗିର୍ଧାର୍ ସରଦା, ଗେଲ୍ ଗିର୍ଧାର୍ ସରଦା। କୁନୁଆ ଆଏଲା ଏନ୍ତା ଚାଲିଗଲା 2021, ତରତର୍ ହେଇ ମାଡ଼ି ଆସ୍ଲା 2022। ଆର୍ ଇ ନୂଆ ବଛର୍ ଖୁସିନେ ମୋର୍ ପଶ୍ଚିମ୍ ଓଡ଼ିଆମାନେକେ ଦୁଇ ହାତ୍ ଯୁଡ଼ିକରି ଜୁହାର୍। ମୋର୍ ବ୍ୟୁଟିଫୁଲ୍ କୁମାର ପରିବାରର ମା, ବୁଆ, କକା, କାକି, ବବା, ବଡ଼ମା, ଅଜା, ଆଇ, ନାନୀ, ଦଦା, ଭାଇ, ବୁହେନ୍, ପୁତ୍ରା, ପୁତ୍ରୀ, ସବକେ ଇ ନୂଆ ବର୍ଷର୍ ଶୁଭକାମନା। ଆସ ଶୁନ୍ମା ଇ ନୂଆ ବର୍ଷେ ଜୟରାମ ଲେଖିଥିବାର ଗୁଟେ କଥା କବିତା। ବନେ ଲାଗଲେ ମନେ ମନେ ସୁରତା କରବ। ଆର୍ ମୋର୍ ମନ୍ ତ କହୁଛେ ଶୁନଲେ ବନେ ଲାଗ୍ବା। ତାର୍ ସଙ୍ଗେ ଗୁଟେ ଅନୁଚିନ୍ତା ବି ତମର୍ ଲାଗି ଅଛେ। ତ ଶୁନ୍ମା ଆମେ ନୂଆ ବଛରର୍ କଥା କବିତା। ନୂଆ ବଛରର୍ ନୂଆ ସକାଲେ ଜୁହାର୍ ଭେଟ୍ ଗୁଟେ ହେଉଁ। ନୂଆ ବଛରର୍ ନୂଆ ସକାଲେ ଜୁହାର୍ ଭେଟ୍ ଗୁଟେ ହେଉଁ। 2020 ଆର୍ 21 ଏନ୍ତା ବଛର୍ ଇ 2022 ନି ହଉ, ଇ 2022 ନି ହଉ, ଇ 2022 ନି ହଉ। ଗଲିକେ ଗଲି, ଖୁଲିକେ ଖୁଲି, ହେପି ନ୍ୟୁ ଇୟର୍ 2022 ବୋଲି। ଗଲିକେ ଗଲି, ଖୁଲିକେ ଖୁଲି, ହେପି ନ୍ୟୁ ଇୟର୍ 2022 ବୋଲି ଲେଖା ହେଇଛେ କେତେ ରଙ୍ଗେ। ଠୁଲା ବେଲ୍ଲା ହେଲାନ ସବୁ ସରଞ୍ଜାମ, ଭୁଜି କରି ଯିମା ବନ୍ଧୁ ବାନ୍ଧବ ସାଙ୍ଗେ। ହସି ଖୁସି ଦିନ୍ ଯାଉ, ନୂଆ ବଛରର୍ ନୂଆ ସକାଲେ ଜୁହାର୍ ଭେଟ୍ ଗୁଟେ ହଉଁ। 2020, 2021, କରୋନା ଧରି ଆସ୍ଲେ ଖୁସ୍ ଖୁସ୍। 2020, 2021, କରୋନା ଧରି ଆସ୍ଲେ ଖୁସ୍ ଖୁସ୍, ସବକେ ଲାଗଲା ବଡ଼୍ ଝଟକା। ଓମିକ୍ରନ୍ ବୋଲି ନୂଆ ବେମାର୍ ଗୁଟେ ଦେଲାନ ଏବେ ଦେଖା। ଆଗ୍କେ ଏନ୍ତା ନି ହଉ, ନୂଆ ବଛରର୍ ନୂଆ ସକାଲେ ଜୁହାର୍ ଭେଟ୍ ଗୁଟେ ହଉଁ। ଭାରତବାସୀର୍ ଲାଗି ସୁଖ ଶାନ୍ତି 2022କେ କରେ ବିନ୍ତି। ଭାରତବାସୀର୍ ଲାଗି ସୁଖ ଶାନ୍ତି 2022କେ କରେ ବିନ୍ତି, ଜୁହାର୍ କରେ ମା ସମଲେଇ। ହାତ୍ ଯୁଡ଼ି କରି ଗୁହାରି କରେ ମା ଗୋ, ସୁଖେ ରଖିଥିବୁ ତୁଇ। ତୋର୍ କୃପା ଥାଉ, ନୂଆ ବଛରର୍ ନୂଆ ସକାଲେ ଜୁହାର୍ ଭେଟ୍ ଗୁଟେ ହେଉ, ଜୁହାର୍ ଭେଟ୍ ଗୁଟେ ହେଉ। ନୂଆ ବଛରର୍ ନୂଆ ଅନୁଚିନ୍ତା ମୋର୍ ତରଫରୁ ଆପଣମାନଙ୍କୁ ପହେଲା 1 ନମ୍ବର ହେଲା, ନିଜକେ ନିଜ୍ ଭଲ୍ ପାଏବାର୍ ଶିଖ। 2, ଯାହାକେ ଯେନ୍ କଥା ଦେଇଥିବ, ସେ କଥାକେ ରକ୍ଷା କରବ। 3, ଗୁରୁଜନ, ମା ବୁଆକେ ଆର୍ ନିଜର୍ ସାଙ୍ଗକେ କେବେ ନି ପାସରିବ। ଆମର୍ କାମ୍ କରବାର୍ ଆର୍ ଆମର୍ ଲାଗି ଭଗବାନ ମାନମା। ସହଜି ସହଜି ଅସତ୍ ନି କହେମା। ମଦ୍ ପିଇକରି ମନ୍ଦିର୍ ଗଲେ କାଁ ହେବା? ଦୁନିଆନେ ଭଲ୍ ଲୋକ୍ ଆର୍ ନି ନ, ସବୁ ପଶୁ ଆଏ। ଇ ଦୁଇଟା କଥାକେ ତମେ ଭଲ୍ କରି ଜାନୁଥିଲେ ବି ଲୁକର୍ ନେ ନେଇ କହେବ। କାଏଁ ଯେ ବଏଲେ ଯିଏ ମଦୁଆ ସେ ମନ୍ଦିର୍ ଯିବାର୍ କଥା କହେବା, ଆର୍ ଯିଏ ମୁରୁଖ୍ ସେ ଦୁନିଆ ଖରାପ୍ ବୋଲି କହେବା। ଇ ସଂସାରେ କେତେ ଜୀବ ଜନମ୍ ହେଇଛନ୍, ହେଲେ ସବୁ ଜନମ୍ ନୁ ମନୁଷ୍ ଜନମ୍ ଅଲଗା। କାଏଁ କରି ବଏଲେ ମନୁଷ୍ ଗୁଟେ ଏନ୍ତା ଜୀବ, ସେ ହସି ପାରସି, କିନ୍ତୁ ଅନ୍ୟ ଜୀବମାନେ... ଆଗ୍କେ ଟିକେ ଭଲ୍ କରି ଭାବୁନ୍। ରହୁଛେଁ ଆଜ୍ଞା, ଭୁଲ୍ ଥିଲେ ମାଫ୍ କରବେ। ନମସ୍କାର।